ଦେଖୁନ୍ ଇଟା କାଣା ଗୁଟେ ରାନ୍ଧିଛେଁ ଯେ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଇଟା ଛତି ଦୁଇ ପ୍ୟାକେଟ୍ ଆନି ଦେଇଥିଲେ ଆଜି ରାନ୍ଧବାର୍ ଲାଗି। ବୋଇଲେ ଛତିକେ ମୁଇଁ କେନ୍ତା ରାନ୍ଧସିଁ ଯେ ଦେଖେଇଛେଁ, ଦେଖୁନ୍। ଛତିକେ ଏଇଟା ସବୁ ବାହାର କରିଦେଲି, ଆଉ ଦେଖୁନ୍ ଇଟା। ତାର୍ ଉପରର୍ ଚୋପାଟାକେ ଏଇଟା ସବୁକେ ଛଡ଼େଇ ଦେମି ଦେଖୁନ୍। ମତେ ଭଲ୍ ନାଇଁ ଲାଗେ ନହେଲେ ନାଇଁ ଛଡ଼ାଲେ। ହେଟା ସବୁକେ ଛଡ଼େଇ ଦେମି ଏନ୍ତା କରି। ଘାଏ ଲାଗ୍ସି, ଘାଏ ଲାଗଲେ ବି ଟିକେ ଭଲ୍ ଲାଗ୍ସି ହେଟା ଛଡ଼େଇ ଛୁଡ଼ା ଦେଲେ। ଦେଖୁନ୍, ଏଟା ସବୁକେ ଏନ୍ତା ଛଡ଼େଇ ଦେମି ଆଉ ତାପରେ କାଟ୍ମି। ଭଲ୍ କି ରଗଡ଼ି ରଗଡ଼ି ଆଗ ଧୁଇ ଆଣମି। ଦେଖୁନ୍, ଏଟା ରଗଡ଼ି ରଗଡ଼ି ଧୁଇ ଆଣଲିନ। ତାପରେ କାଟ୍ମି, କାଟ୍ମି, ବେଶୀ ଛୋଟ୍ ନାଇଁ କରେ, ହେଟାକେ ଚାର୍ ଚାର୍ ଖଣ୍ଡ କର୍ମି। ବେଶୀ ଛୋଟ୍ କରିଦେଲେ ବି ଭଲ୍ ନାଇଁ ଲାଗେ। ହେଟା ଚାର୍ ଚାର୍ ଖଣ୍ଡ କର୍ମି ଆଉ ସବୁକେ ଏନ୍ତା କାଟିଦେମି। ଆଉ ଏଟା ପିଆଜ୍ ପାତଲ୍ ଘଣ୍ଟା କାଟିଛେଁ। ଆଉ ହେଟା ଚନା ସଫା କରିକି ରଖିଛେଁ। ଆଉ କ୍ୟାପ୍ସିକମ୍ ଯୁଡ଼େ ଇଟା ଆଣିଛେଁ ଯେ ହେଟାକେ କାଟ୍ମି। ଏଥି ଦେମି ସବୁକେ ଏକା ସାଙ୍ଗେ। ଦେଖୁନ୍ ଆଉ କେନ୍ତା କି ମୁଇଁ ରାନ୍ଧସିଁ ଯେ। ଦେଖୁନ୍, ଇଟା ଚନାଟା ଭଲ୍ଟା ନାଇଁନ, ଭଲ୍ଟା ନାଇଁନ ବେଲେ ଟିକେ ଶୁଖିଗଲାନ ବେଲେ ଆଗ ସିଝେଇ ଦେମି ଟିକେ। ଦେଖୁନ୍, ଇଟା ସିଝେଇ ଦେମି ଟିକେ। ଆଉ ଇଆଡ଼େ ତେଲ ନାଇଁ ଦେଇ କଢ଼େଇରେ, ଖାଲି ରାଇଟା ଦେଇଛେଁ। କାଲିଟା ସନ୍ତୁଳମି, ପାଣି ଟିକେ ଦେଇକି ଭାରି ପଡ଼୍ସି କି ନାଇଁ, ହେଥିଲାଗି ତେଲ ନାଇଁ ଦେଇ ଆଉ ସେଟାକେ ଦେଲି। ଆଉ ସବୁବେଳେ ଏଟା ଘାଣ୍ଟୁଥିମି ହେଲେ ତଳେ ନାଇଁ ଲାଗେ। ନାଇଁ ଘାଣ୍ଟୁଥିଲେ ସିନା ଲାଗ୍ବା, ତେଲ ଲାଗ୍ବା। ତେଲ ବେଶୀ ଦେଲାଟା ଭଲ୍ ନାଇଁ। ଇଆଡ଼େ କାଁ କରୁଛେଁ, ଏଇଟା ତେଲ୍ କଢ଼େଇ ଗୁଟେ ଥିଲା ଯେ ଏଥି କ୍ୟାପ୍ସିକମ୍କେ ଭାଜି ଦଉଛେଁ। ବେଶୀ ତେଲ ନାଇଁ ଦେଇ, ଟିକେ ତେଲ ଦେଇ ଭାଜି ଦଉଛେଁ। ଆଉ ତାପରେ ଟିକେ କ୍ୟାପ୍ସିକମ୍ ଭାଜି ହେଇଗଲାକେ ଚନାକେ ବି ଦେଇଛେଁ ହେଥି ଭାଜି। ତାପରେ ଏଇଟା ହେଟା ପିଆଜ୍ ଭାଜି ହେଇଗଲାକେ ତାପରେ ଦେଖୁନ୍, ଏଇଟା ପାତଲ୍ଘଣ୍ଟା ବେଶୀ ଟିକେ ଦେଇଛେଁ, କଞ୍ଚା ମିର୍ଚା ଯୁଡ଼େ ଦେଇଛେଁ, ହଲ୍ଦି, ନୁନ୍ ହଲ୍ଦି ଯେତ୍କି ଲାଗ୍ବା ପୁରା ଦେଇ ଦେଇଛେଁ ଦେଖୁନ୍, ଆଉ କିଛି ନାଇଁ ଦେଇ। ତାପରେ ଏଇଟା ମସଲା ଗୁଣ୍ଡ ଦେଲି, ଏଇଟା ହିଙ୍ଗୁ, କସ୍ତୁରୀ ମେଥି ଟିକେ ଦେଇଛେଁ। ଦେଖୁନ୍, ଏଇଟା କସ୍ତୁରୀ ମେଥି ଦେଇଛେଁ, ଆଉ ଲାଷ୍ଟରେ କାଣା ଦେଇଛେଁ ଯେ ଦେଖବେ। ଏଇଟା ସେ ଯେନ୍ ଭାଜିଥିଲି କ୍ୟାପ୍ସିକମ୍ ଆଉ ଚନାକେ ଦେଇଦେଲି। ଦେଖୁନ୍, ଏଇଟା ଛତି ସବୁକେ ଏକା ସାଙ୍ଗେ ଦେଇଦେଲି, ଆଉ କିଛି ରଖବାର୍ ନାଇଁନ। ମୋର୍ ଷ୍ଟାଇଲ୍ଟା ଦେଖୁନ୍, ଏଇଟା ସର, 2 ଦିନ୍ର ସର ଥିଲା, ଏଇଟା ସବୁକେ ଦେଇ ଦେଇଛେଁ। ବେଶୀ ତରକାରୀ ବେଲେ ଟିକେ ବେଶୀ ନାଇଁ ଦେଲେ ଭଲ୍ ଲାଗ୍ବା କେଁ? ଦେଇ ଦେଇକି ତାପରେ ଏଇଟା ଘାଣ୍ଟି ଘୁଣ୍ଟା ଦେଲି, ହେଇଗଲା ମୋର୍ ତରକାରୀ। ଆଉ କିଛି ବେଶୀ କିଛି ନାଇଁ କରେ, ଏଇଟା ଖାଲି ସେ ମସଲାଟା ଟିକେ ସନ୍ତୁଳି ହେଇଗଲା, ସର୍ଲା। ଆପଣମାନେ କେନ୍ତା ରାନ୍ଧସନ୍ କମେଣ୍ଟ କରବେ, ଆଉ ମୋର୍ ରନ୍ଧା କେନ୍ତା ଲାଗଲା କମେଣ୍ଟ କରବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍ ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଲାଇକ୍ କରବେ, କମେଣ୍ଟ କରବେ। ଆପଣମାନେ କେନ୍ତା କି ରାନ୍ଧସନ୍ ବି ସଜେଷ୍ଟ କରବେ। ଠିକ୍ ଅଛେ, ଦେଖୁନ୍, ଏଇଟା ମୋର୍ ତରକାରୀ ହେଇଗଲା।